ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ, ଜୟ ଘଣ୍ଟେଶ୍ୱରୀ ମା। ତ ଆଜି ମୁଇଁ ମୋର୍ ଫ୍ୟାମିଲି ସାଙ୍ଗେ ଆସିଛେ ଘଣ୍ଟେଶ୍ୱରୀ ମାକେ ଦର୍ଶନ କରି। I Hope ତମକୁ ମୋର୍ ଭିଡ଼ିଓ ବହୁତ ଭଲ୍ ଲାଗବା। ଅଗର ଭଲ୍ ଲାଗବା ବେଲେ ଲାଇକ୍ କରବ, କମେଣ୍ଟ କରବ, ସବସ୍କ୍ରାଇବ୍ କରବ। ତ ମୋର୍ନୁ ଯେତେ ହେଲା ମୁଇଁ ସବୁ ଏରିଆକେ କଭର୍ କରିଛେ। ଏତେ ଖରାରେ ଆମେ ତମର୍ ଲାଗି ବୋଲି ଭିଡ଼ିଓ ବନେଇଛେ। ତ I Hope ତମକୁ ମାନକୁ ଭଲ୍ ଲାଗବା। ଜୟ ମା ସମଲେଇ। ପହଞ୍ଚିନୁ ମନ୍ଦିରର ବାଟକେ। ତ ବାଟର ଭ୍ୟୁ ତମେ ଦେଖି ପାରୁଥିବ, ଟିକେ ଚଢ଼ାવ ଅଛେ। ତ ଟିକେ ଚଢ଼ାବ ଅଛେ, ଚାଲି ଚାଲି ଯିବାର ପଡ଼ବା। ସ୍କୁଟି ଯାଇ ପାରବା, ବାକି କାରଟା ଯାଇ ନା ପାରେ। ଆମେ କାର୍ ତ ଆସିଥିଲୁ, ତ ଅବଭିୟସଲି ଆମକୁ ଚାଲି ଚାଲି ଯିବାର୍କେ ପଡ଼ଲା। ଆଉ ମୁଇଁ ଆସିଥିଲି ମୋର୍ ମାମୁଁ ଘରର୍ ସାଙ୍ଗେ। ତ ମୋର୍ ମାମୁଁ ଘରେ ଖାସ୍ ଜମଶେଦପୁରନୁ ଆସିଥିଲେ ମାକେ ଦର୍ଶନ କରି। ସେମାନର ଗୁଟେ ମାନତଟେ ଥିଲା, ଯେନ୍ଟାକି ପୁରା ହେଇଗଲା। ତ ସେ ଜିନିଷ୍ ଲାଗି, ସେଟାକେ ପୁରା କରବାର୍ ଲାଗି ସେମାନେ ଦେଇ ଆସିଥିଲେ। ତ ଘଣ୍ଟେଶ୍ୱରୀ ଟେମ୍ପଲର ଷ୍ଟୋରି ଇଟା ଆଏ କି ପହଲେ ମହାନଦୀନ ଗୁଟେ ଗାଡ଼ଟେ ଥିଲା। ସେ ଗାଡ଼ରେ ଯେନ୍ ବି ଡଙ୍ଗା କି ଯେନ୍ ବି ସିପ୍ ବଗେରା ଯିବା ବେଲେ ସେତୁ ଢୁକି ଯାଉଥିଲା ଆର୍ ଆକ୍ସିଡେଣ୍ଟ ହେଇଯାଉଥିଲା। ତ ଦିନେ ଗୁଟେ ଲେଡ଼ିଜଟେ ଗୁଟେ ପଥର ତି ଘଣ୍ଟି ବାନ୍ଧି କରି ମାକେ ଡାକଲା ଆର୍ ପୂଜା କଲା। ସେ ଦିନନୁ ଆଉ ଆକ୍ସିଡେଣ୍ଟ ହେବାରଟା ବନ୍ଦ ହେଇଗଲା। ଆର୍ ଯେଭେ ବି ଡଙ୍ଗା ଡୁଙ୍ଗି ଆସଲେ କି କିଛି ବି ଅଗର ହେ ଗାଡ଼ ପାଖ୍ ପାଖ୍ ଆସଲେ, ଲୋକମାନଙ୍କୁ ଘଣ୍ଟିର ଆବାଜ ଶୁଭି ଯାଇସି ଆର୍ ସେମାନେ ରାସ୍ତା ଚେଞ୍ଜ କରିଦେସନ୍। ତ ଘଣ୍ଟେଶ୍ୱରୀ ଟେମ୍ପଲ୍ ପାଖେ ଗୁଟେ ପାୱାର ପ୍ଲାଣ୍ଟଟେ ଅଛେ, ଯେନ୍ତୁ କି ଇଲେକ୍ଟ୍ରିକ୍ ପ୍ରଡ୍ୟୁସ୍ କରାହେସି। ଆର୍ ଇ ଯେନ୍ ରାସ୍ତା ଦେଖୁଛ, ଇ ରାସ୍ତା ବହୁତ ଛୋଟ ରାସ୍ତା ଅଛେ, ହେଲା। ଦେଖି ପାରୁଛ ମୋର୍ ମା କେତେ ମୁସ୍କିଲ ତ ଯାଉଛେ। ଆର୍ ସେଦିନ ବହୁତ ଖରା ହଉଥିଲା, ଲିଟରାଲି ମତଲବ ଖରା ପୁରା ଜଲି ଯାଉଥିଲା, ହେଲା। ତ ଆମେ ସମସ୍ତେ ଧୀରେ ଧୀରେ କରି କରି ଗଲୁ ମାକେ ଦର୍ଶନ କରବାର୍ ଲାଗି। ଇଟା ଘଣ୍ଟେଶ୍ୱରୀ ଟେମ୍ପଲର ପାଖର ଭ୍ୟୁ ଆଏ। ବହୁତ ଉପରେ ଅଛେ, ବ୍ରିଜଟା ବନା ହେଇଛେ ଏଇଟା ସେ ପ୍ଲାଣ୍ଟରୁ। ଆଉ ଘଣ୍ଟେଶ୍ୱରୀ ଟେମ୍ପଲଟା ଆମର୍ ଏରିଆର ବହୁତ ଫେମସ୍ ମନ୍ଦିରଟା ଆଏ। ପ୍ରାୟ ସମକର୍ ବିଶ୍ୱାସ ଅଛେ। ଆଉ ଇଟା ମୋର୍ ମା ଟିକେ ବହୁତ ମୁସ୍କିଲ ତ ବିଚରି ଚାଲି କରି ଯାଉଥିଲା, ତାକେ ମୁଇଁ ଏନ୍ତା ଟିକେ ଖନ୍ଦା ତ ହାତ ଦେଇ କରି ଟିକେ ତଲକେ ଉତରାଲି। ମୋର୍ ମା ଆକ୍ଚୁଆଲି ଟିକେ ତାକୁ ଗୋଡ଼ରେ ଅସୁବିଧା ଅଛେ, ଚାଲବାର୍ ତ ଅସୁବିଧା ହେସି। ଫିର୍ ବି ମାର ଦର୍ଶନ କରବାର୍ ଲାଗି ମା ମୋର୍ ବହୁତ ମୁସ୍କିଲ ତ ଧୀରେ ଧୀରେ ଚାଲି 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 ପହଞ୍ଚିଲା ମାକେ ଦର୍ଶନ କରବାର୍ ଲାଗି। ଇ ଯେନ୍ ଏରିଆ ଦିଶୁଛେ, ଇ ଯେନ୍ ପତର୍ ମାନେ ଅଛେ, ଇ ଜାଗା ତ ମୋର୍ ମୁଡ୍ କିନ୍ଦରି ବସଲା। ମତେ ଯେନ୍ତା ଲାଗଲା କି ବ୍ରିଜ୍ ହଲୁଛେ, ଦେଖଲା ବେଲେ ବ୍ରିଜ୍ ନାଇଁ ହଲୁଥିଲା, ହେନ୍ତା ଇଲ୍ୟୁଜନ୍ ଗୁଟେ କ୍ରିଏଟ୍ ହେଲା। ଯେନ୍ତା ଲାଗୁଥିଲା କି ମୁଇଁ ଇହାଦେ ପଡ଼ିଯିମି ୟା କାଣା ଗୁଟେ ହେଇଯିବା ମୋର୍ ସାଙ୍ଗେ, ଯେନ୍ତା ଲାଗୁଥିଲା। ମାନେ ପତର୍ ହଲୁଥିଲା, ମତେ ଫିଲ୍ ହଉଥିଲା କି ବ୍ରିଜ୍ ହଲୁଛେ ବୋଲିକରି। ତ ଇଟା ପାଖର୍ ଭ୍ୟୁ ଆଏ, ବହୁତ ହି ସୁନ୍ଦର ଭ୍ୟୁ ଅଛେ। ଫଟୋ ସୁଟ୍ କରବାର୍ ଲାଗି ହଉ କି ଭିଡ଼ିଓଗ୍ରାଫି ଲାଗି ବହୁତ ହି ସୁନ୍ଦର ପ୍ଲେସ୍ ଆଏ। ପାନି ବି ବହୁତ ସଫା ଅଛେ। ତ ମୁଇଁ ଯାହା କହେମି କି ତମେ ମାନେ ସମସ୍ତେ ଟ୍ରାଏ କର କି ଘଣ୍ଟେଶ୍ୱରୀ ମାକେ ଦର୍ଶନ କର, ମତେ ଟ୍ୟାଗ୍ କର। ତମେ ବି କେନ୍ କେନ୍ ଜାଗା କଭର୍ କଲ ମତେ ବି ବତାଅ। ଆର୍ ତମେ କିଛି ଅଲଗା ଷ୍ଟୋରି ଜାନିଛ ବେଲେ ବି ବତାଅ ମତେ। ତ ଇଟା ମାର୍କେଟଟା ପାଖେ ଗୁଟେ ମନ୍ଦିରର ଉପରେ ଗୁଟେ ଆଚ୍ଛା ଛୋଟା ମୋଟା ମାର୍କେଟ ଲାଗିଛେ। ସେନୁ ସବୁ ସାମାନ, ନଡ଼ିଆ, ଉନ୍ନି, ଚୁଡ଼ି, ଫୁଲ୍ ସବୁ ମିଲୁଛେ ହେନୁ। ଛୋଟ ମାର୍କେଟ ଏ, ଲେକିନ୍ ସବୁ କିଛି ଆଭେଲେବଲ୍ ଅଛେ। ତ ଇଟା ମନ୍ଦିରର ବାହାରର ଭ୍ୟୁ। ମନ୍ଦିରର ଭିତରକେ ତ ଦେଖାବାର୍ ଲାଗି ମନା କରାହେଇଛେ। ଇଟା ବାହାରର ଭ୍ୟୁ ଏ, ଦେଖି ପାରୁଥିବେ କେତେ ସାରା ଘଣ୍ଟି ମାନେ ଲଗା ହେଇଛେ। ବହୁତ ହି ସୁନ୍ଦର ଦିଶୁଛେ ମନ୍ଦିର, ଆର୍ ମତେ ଆସଲା ପରେ ବହୁତ ହି ରିଲାକ୍ସ ଫିଲ୍ ହେଲା। ତ I Hope କି ତମକୁ ମାନକୁ ମୋର୍ ଭିଡ଼ିଓ ଭଲ୍ ଲାଗବା। ଭଲ୍ ଲାଗବା ବେଲେ ଲାଇକ୍ କରବ, କମେଣ୍ଟ କରବ ଆର୍ ସବସ୍କ୍ରାଇବ୍ କରବ ମୋର୍ ଚ୍ୟାନେଲ୍କେ। ଏଟା ମୋର୍ ମାମି ପୂଜା କରୁଛନ୍। ଆଉ ଇନୁ ମନ୍ଦିର ପାଖେ ବହୁତ ସାରା ମାକଡ଼ ମାନେ ଥିସନ୍, ଯେ କି ପ୍ରସାଦ ମାନେ ନେଇକରି ଖାଇଦେସନ୍। ମନୁ ତ ମୋର୍ ନିକେ ଆସଲେ କଲେ କଲେ କରି ପ୍ରସାଦ ମୁଇଁ ଧୀରେ ନିଜେ ହିଁ ଦେଇଦେଲି ତାକୁ ନଡ଼ିଆ ଖାଇବାର୍ ଲାଗି। ଆଉ ଏଇଟା ମନ୍ଦିର ପାଖେ ଯେନ୍ ପାନିଟା ଯାଇଛେ, ବହୁତ ହି ଆଚ୍ଛା ଭ୍ୟୁ ଅଛେ ମନ୍ଦିର। ଲେକିନ୍ ମୁଇଁ ଯେନ୍ ଦିନ ଯାଇଥିଲି ସେଦିନ ବହୁତ ଖରା ହଉଥିଲା। ଟିକେ ନର୍ମାଲ ୱେଦର, ମତଲବ କ୍ଲାଉଡି ୱେଦର ତ ଗଲେ ବହୁତ ବଢ଼ିଆ ଲାଗବା, ଏନ୍ଜୟ ଲାଗବା। ତ thank you so much. I Hope ତୁମକୁ ମୋର୍ ଭିଡ଼ିଓ ଭଲ୍ ଲାଗବା।